ବାବୁ ଦେଖୁନ୍ ତ, ଯେନ୍ ଦିନୁ କଲେନ ହାସ୍ୟ ତଡ଼କାର ଧନ୍ଦା, ସେ ଦିନୁ ବାବୁର ମୁଡଟା ହେଲାନ ଚନ୍ଦା। ଲୋକ୍ କହେସନ୍, ବିହା ପରେ ମେହେଜି ମୁଡକେ ଚଘସି, ଆମର ମାନକର ଚଘି ପାରନ୍ ହୋ। ଇ ନିସନା ପଥରକେ ଚଘଲେ ଆଉ ରହିଲେ ନ, ତଲେ ଗୁଦୁମାନ୍ ନାଇଁ। ହେଲେ ଇଥି ଗୁଟେ ସୁବିଧା ହଉଥିବା ସାର୍, ଯଦି ଯଉଥିବେ ଟାଉନ ଭିତରେ, ବାଟେ ଯଦି ପୋଲିସ ହେଲମେଟ ଚେକିଂ କରୁଛନ୍, ଇଟା ନୂଆ ଡିଜାଇନର ହେଲମେଟ ଟିକେ ବୋଲି ପୋଲିସ ଛାଡ଼ି ନାଇଁ ପାରେ। ଅସୁବିଧା ଇଟା ହଉଥିବା, ସକାଲୁ ମୁହୁଁ ଧୁଇଲା ବେଲକେ କେତେ ଧୁରୁ କପାଲେ ଯେ ସୋର୍ ନା ପଉଥିବେ, ଏଥି କାଣା ଚିହ୍ନା ଦିଆ ହେଇଛେ। ଆଉ ଗୁଟେ ସୁବିଧା ନା ଆପଣଙ୍କର, ନା ତାକର, ନା ଆପଣଙ୍କର, ନା ମୋର୍, କାହାରି ନୁହେଁ। ସେ ଗୁଟେ ସୁବିଧା ହଉଥିବା ଘରର ମ୍ୟାଡମଙ୍କର। କାଁ ସୁବିଧା ହଉଥିବା? ଅଟା ଯଦି ଚିଟକି ନେଇଛନ୍, ବେଲା ପିଢା ବାଡ଼ିଟା ଯଦି ଧରିଛନ୍, ବେଲା ପିଢାଟା ଯଦି ନେ ପାଏବାର୍, ଇଥି ଦୁଇ ପଟ ରେଥି ନେଲେ ବି ରୁଟି ହଉଥିବା। ଇଟା ଗୁଟେ ସୁବିଧା ହଉଥିବା। ତ ଏଜ୍ ଯେହେତୁ ଏତ୍କି ବତ୍ରି ହାସ୍ୟ ତଡ଼କାଟେ ପାଇଛୁଁ, ଏ ତଡ଼କାରେ ଆମକୁ କାଣା ଦେବେ? ଗୁଟେ ଜୋରଦାର ତାଲିଟେ ଦେଇକରି ସ୍ୱାଗତ କର୍ମା ଶିଶିର ପୁରୋହିତ ଆଜ୍ଞାକୁ। बोलो कृष्ण भगवान की, बोलो राधा माधव की। ଆଜ୍ଞା ଯେନ୍ କହେଲେ, ଚମାରଟା କହେଲେ, ମହାପୁରୁ ବାଲ୍ ଝଡ଼େଇ ନେଲେ ହେଟା ଇ ଲୋକ୍ କାଁ କରବ ହୋ? ନାଇଁ କେଁ? କିନ୍ତୁ ତାକର୍ ବାଲ୍ ଅଛେ ବୋଲି ହେତ୍କି କଥା କହେଲେ। ମୁଇଁ ତାକର୍ କଥା ଗୁଟେ କହି ନଉଛେଁ, ଯେନ୍ତା ହସିଥିଲ ମତେ, ତାହାକୁ ବି ହେନ୍ତା ଟିକେ ହସ। ଇ କାଣା କରସନ୍? ଚାହା ପିଆ ଲୋକାନ୍, ଚାହା ଟିକେ ନୁହେଇ ଦିଅନ୍ ଯେ ଦୁଖମନା ହଉଥିଲେ। ଏ ଯାଦବ ସମାଜକେ ଏଇଛୁଁ, ଚାହା ଟିକେ ନୁହେଇ ଦିଅନ୍ ଆଜ୍ଞା, କେନ୍ତା କର୍ମା ଯେ ବୋଲୁଥିଲେ, ଦେବେ ଯେ ମୁଇଁ କହି ନଉଛେଁ ବୋଇଲେ ଦେବେ। ବୋଇଲେ ଇ ଚାହା ପିଆ ଲୋକାନ୍, ଦିନକ 20 ଥର ଚାହା ପିଇବାର ଲୋକାନ୍। 4 ବଜେ ଆଇଲେ କାମ କବାର୍ ଥୁଁ, ଆଉ ମ୍ୟାଡମ୍ ଟିଭି ଦେଖୁଛନ୍। ଆଉ ମୁଇଁ କହି ନଉଛେଁ ଯେ ଟିଭି ନୁ ଯଦି ସିରିଏଲ ଦଉଛେ, ମା ମାନେ ଯଦି ସିରିଏଲ ଦେଖୁଛନ୍, ରିମୋଟ ଧରିଥିବେ, ନେ ଛାଡ଼ନ୍ କେତେବେଲେ, ଯେନ୍ତା ପୋଡ଼ ଭଏଁସ ଯେନ୍ତା କାଦୋକେ ଢୁକି ଗଲେ ନେ ବାହାରନ୍, ମା ମାନେ ସିରିଏଲ ଦେଖୁଛନ୍ ବେଲେ ହେନ୍ତା ରିମୋଟ ନେ ଛାଡ଼ନ୍। ଇଟା ଜାନଥନ୍। ବେଲେ ସିରିଏଲ ଦେଖୁଛନ୍, ଇ ଚାହା ପିଆ ଲୋକ୍, ଯା ରେ ଚାହା ଟିକେ ବନାବୁ ଯା ବୋଇଲେ ସାଙ୍ଗେ ବସି ନେଲେ ସୋଫା ସେଟ୍ ଥି। ଚାହା ଟିକେ ବନାବୁ ଯା ପିଇମି, ଚାର୍ ଥର କହେଲେ ନ ନେ ଯିବାର୍ ମ୍ୟାଡମ୍। ତେହର ଶେଷେ କେନ୍ତା କଲେ ଚାହା ପିଆ ଲୋକାନ୍, ଯାଏସି ମୁଇଁ ହେଲେ ବନେଇ ଆନମି ପିଇମି ବୋଇଲେ ବେଲକେ, ଇ ଅଧା ଦୂର ଗଲେ କି ମ୍ୟାଡମ୍ କାଁ ବୋଲଛନ୍, "ସୁନ ତ, ସୁନ ତ, ସୁନ ତ।" କାଁ ହେଲା? "ମୋର୍ ଲାଗି ବି କପେ ବନେଇ ଆନବ ଯେ ଏକେସେର୍ ପିଇମା" ବୋଲଛନ୍। ବୋଇଲେ ଇଟା ଇଆନ୍, ତାରପରେ ବନେଇକରି ଆନଲେ, ପିଇଲେ, ଦେ ତ ନ୍ୟୁଜ୍ ଟିକେ ଦେଖମି ବୋଲି ରିମୋଟ ମାଗୁଛନ୍ ଯେ ମ୍ୟାଡମ୍ ନାଇଁ ଦେବାର୍, ସିରିଏଲ ଦେଖୁଛନ୍ କି ନି, ନାଇଁ ଦେବାର୍। କେତେବେଲେ ନାଇଁ ଦେଲେ, ତାକର୍ ପୁଅ ପଢ଼ିକରି ଆଇଲେ, ବ୍ୟାଗ ମୁନାକେ ଫିକି ନେଲେ, "ମା, ମା, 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 ରିମୋଟ ଟିକେ ଦେ ତ।" "କାଁ କରବୁ ଯେ?" "ମୁଇଁ କାର୍ଟୁନ ଦେଖମି, କାର୍ଟୁନ।" "କାର୍ଟୁନ କାଁ ହେଲା ଯେ ଦେଖବୁ, ତୋର୍ ବୁଆକେ ଦେଖିନେ ଏକାଟେ" ବୋଇଲେ। ଇଟା ସେ କାର୍ଟୁନ ବାଗି ଦିଛନ୍ କି ନି? ତେହର ଇ ପୁରା ରିସ୍ମି ହେଇଗଲେ ନ। ତାର୍ ପୁଅକେ ଡାକଲେ, "ଆତ, ଆତ, ମୁଇଁ ତତେ କାର୍ଟୁନ ବାଗିର୍ ଦିଛେଁ।" "ହଁ, କେନ୍ତା ଦିଛେ କହ ତ?" ବୋଇଲେ, "ପେଚା ବାଗିର୍ ଦିଶୁଛ" ବୋଲଛେ। ଇ ବୁପରା ଯେ ପୁରା ତାକର୍ ସେ ମ୍ୟାଡମ୍ କେ ରିସ୍ମି ହେଲେ ନ ଚାହା ନା ବଲାବାର୍ ଲାଗି, ଇ ବାବୁକେ ରିସ୍ମି ହେଇଗଲେ ନ ମତେ ପେଚା ବୋଲଛେ ବୋଲି, ଇ ବୁପରା ଘରୁ ପଲାବାର୍ ହିସାବ ଭିତରେ ରହିଗଲେ ନ। କେନ୍ତା? ମୁଇଁ ବାବା ହେଲେ ଲାଭ ଅଛେ ବୋ, ଇ ଘର୍ ଜଞ୍ଜାଲ ଛାଡ଼, ଇ ବେକାର ସବେ ମତେ କିହେ ନୁହେ କାହାର, ଛାଡ଼, ଛାଡ଼, ମୁଇଁ ବାବା ହେମି ବୋଲଛେ ଯେ ମ୍ୟାଡମ୍ ଶୁନି ପାଇଲେ ଯେ ବାବା ହେବ, କେଁ ବାବା ହେବ ଯେ କହି ନିଅ ନିଜେ ବୋଇଲେ, କେଡ଼େ ସେରାନ ଦେଖ। କେଁ ବାବା ହେବ ଯେ କହି ନିଅ, ବାବା ତ ବାବା, କେଁ ବାବା କାଣା? ଉହୁଁ, ଦୁଇ କିସମର ବାବା ଅଛନ୍ ନାଇଁ ବୋଇଲେ। ବୋଇଲେ କେଁ କେଁ ବାବା? ଯଦି ତୁମେ ବାବା ହେବ, ମୁଇଁ ପେଣ୍ଟ ସାର୍ଟ ଯୁଗରେ ନଉଛେଁ ପଲ ବୋଇଲେ, ଆଉ ଯଦି ନାଗା ବାବା ହେବ, ପେଣ୍ଟ ସାର୍ଟ ଖୁଲି ନିଅ ଆଉର୍ ପଲ ବୋଇଲେ। କେଡ଼େ ସେରାନ ଦେଖ, ଇ ବୁପରା ମୁହୁଁ ମୁହାଁ ରେଥି ରୁଥା କରି ପଲାଲେ। ଇଟା ସେ ଦେବେନ୍ଦ୍ର ସାହୁ ଆନ୍। କିନ୍ତୁ ଇହାଦେ ବଡ଼େ ହାସ୍ୟ କବି ହେଇଯାଇଛନ୍। ଆମର୍ ସାରା ଓଡ଼ିଶା, ଭାରତ ଜାକିର୍ ଜାନିଛନ୍ ତାକୁ। ୟୁଟ୍ୟୁବ, ଫେସବୁକ୍ ଖୁଲି ନେବେ ବୋଲେ ଦେବେନ୍ଦ୍ର ସାହୁ ବାହାରୁଛନ୍। ଭଲ୍ କବିତା ମାନେ ଶିକ୍ଷା ଦେଲେ, ଆଉ ବି କହେବେ, ବିହା ଭୁଜି ବି କବିତା ଅଛେ କହେବେ।